5000କେ ହେତ୍କି ଜିନିଷ୍ ଆସ୍ବା କେଁ? ଆସ୍ବା ନା ଗୋ, କେନ୍ତା ନାଇଁ ଆଏବା? କମ୍ କମ୍ରଟା ଘିନ୍ମୁ ଗୋ, ଗରିବ୍ ଦୁଖୀ ଲୋକ୍ ଆର୍ ଖୁବ୍ ଉଞ୍ଚାଟା ଘିନ୍। ମୋର୍ ବାପା ଇନି କୁଲର ସଜଉଥିଲେ, ସଜେଇ ପାରଲ ବାପା? କାପାସିଟର ପୋଡ଼ି ଯାଇଛେ। ତମେ କେନ୍ତା କିନା ଜାନଲ? ହଁ, ମୁଇଁ ଜାନଛେଁ ନା। Hey guys, welcome back to my new vlog. ଆରୁ ମୁଇଁ ଆଜି ଟିକେ ଖୁବ୍ ଲେଟ୍କେ ଉଠି ପକାନି, ଆରୁ 8:30 ବଜାକେ ପାଖାପାଖି ଗାଧା ଗୁଧି କନି ୟାର୍। ଖୁବ୍ ଲେଟ୍କେ ଟିକେ ଉଠବାର୍ କାରଣ ହେଲା, କାଲିର୍ ମୁଇଁ 12 ବଜେ ଭିଡିଓ ଏଡିଟିଂ କରିକିନା ଶୁଇନି କିନି, ହେଥିର୍। ମା ମସଲା ବାଟୁଛନ୍। ମସଲା ବାଟୁଛୁ, ବାଃ। ଘରେ ଅଛେ ନି ଜଲଦି, ବାଃ। ମୋର୍ ମା ଆଜି କେଁ ଶାଗ୍ ବନଉଛନ୍ ଯେ ସେ ଶାଗ୍ର ଆଜି ପୁରା ରେସିପି ଦେଖଉଛନ୍, ହେଲା। ଆଗକେ ଦେଖୁଥ। ଫାର୍ଷ୍ଟ ଶାଗ୍ରଟା ହେଲା, ଇଟା ମସଲା ଦେଇଦେଲେ ନା, ତେଲ୍ ଆରୁ ଟମାଟର ଦେଇଛନ୍, ଆରୁ ମୁନଗା ଆରୁ ବରି ବନାବେ ଫାର୍ଷ୍ଟରଟା, କହ ମା। ଆରୁ ଆର୍ ଗୁଟେ ଶାଗ୍ ଯେନ୍ଟା ବନୁଛେ, ପହଲା ଚନା ଭାଜା ଯାଉଛେ, ତାର୍ ପରେ ମସଲା, ଟମାଟର ଦେମା, ଆରୁ ଆଲୁ ଦେମା, ଯେନ୍ଟା ଆଲୁକେ ମୁଇଁ କାଟି ଦେଇ ସାରନି ନା। କହ କି ନି? ଆରୁ ଏତ୍କି ଟିକେ ମସଲା ରଖା ହେଇଛେ, ଆରୁ ଇନେ ବି ମସଲା ଦିଆ ହେଇଛେ, ଆରୁ ଇଟା ଆଲୁ ଧୁଇବାର୍ ଲାଗି ଦେଇ ଦେଇଛେଁ, ଆରୁ ଟମାଟର ଏତ୍କି କାଟା ହେଇଛେ। ଆରୁ ମୁନଗା ଶାଗ୍ ଅଲଗ୍ ବନା ହଉଛେ, ଆରୁ ଆଲୁ ଆରୁ ଚନା ଅଲଗ୍ ବନା ହଉଛେ। କହ କି ନି? ଲେକିନ୍ ମସଲା, ଟମାଟୋ, ତେଲ୍, ନୁନ୍, ମିର୍ଚା ସବ୍ ସମାନ ଅଛେ, ଲେକିନ୍ ଆଲୁ ଆରୁ ଚନା ଟିକେ ଅଲଗ୍ ଭେରାଇଟି ଅଛେ। ଆରୁ ମୁନଗା ଆରୁ ବରି ଇଟା ଅଲଗ୍ ଅଛେ, ନାହେଲେ ପ୍ରୋସେସଟା ସେମ୍ ଅଛେ। ଭଲ୍ ବି ଲାଗ୍ବା, ଲେକିନ୍ ଟେଷ୍ଟ ଅଲଗ୍ ଅଲଗ୍ ଲାଗ୍ବା ଇଟା। କହ କି ନି ମା? ଟେଷ୍ଟ ଅଲଗ୍ ଲାଗ୍ବା କି ନି? ହଁ, ଅଲଗ୍ ଅଲଗ୍ ଲାଗ୍ବା। ନାହେଲେ ବନାବାର ଟେକ୍ନିକ୍ ସେମ୍ ହେ। କହ କି ନି? ଖାଲି ଖାଇବାର୍କେ ଟିକେ ଅଲଗ୍ ଟେଷ୍ଟ ଆସ୍ବା। ନାହେଲେ ବନାବାର୍କେ ସେମ୍ ପ୍ରୋସେସ୍ ଲାଗୁଛେ, ଜାଦା କିଛି କରବାର୍ ନି। ଆଗକେ ଇଟା ଭଜିଆ ଆସି ସାରଲା କେ ଚନା, ଇଟା ମୋର୍ ମା ଏଛନ୍ ଆଲୁ ଦଉଛନ୍। ଆଲୁ ଦେବେ, ନୁନ୍ ଟିକେ ଦେବେ ଆରୁ ଟିକେ ଢାପନି ଗୁଟେ ଢାବି ଦେବେ, ଯେହେତୁ ଛନେ ବେଲେ ସିଝବା କି ନି, ହେଥିର୍ ଲାଗି। ପଛେ ମସଲା ଦିଆଯିବା ଆରୁ ଇଟା ମିଶାଯିବା ସେଥିନେ। ମୋର୍ ମା ଇଟା ମୁନଗା ଲଗେଇ ଦେଇକିନା ଇଟା ଘାଣ୍ଟା ଘୁଣ୍ଟି କରୁଛନ୍। ମୁନଗା ଟିକେ ଟିକେ ଘାଣ୍ଟା ଗଲା ଆରୁ ଏଛନ୍ ଇଟା ମୋର୍ ମା ଏଛନ୍ ପାଏନ୍ ଦଉଛନ୍, ମୁନଗା ଆରୁ ବରି ଟିକେ ସିଝବାର୍ ଲାଗି, କହ କି ନି ମା? ଇଟା ବରି ଆର୍ ମୁନଗା ପାଏନ୍ ଟିକେ ଦେଲେ ତ ସିଝବା। ହଏ, ଏଛନ୍ ଦେବେ ଆରୁ ଢାକନି ଗୁଟେ ଢାବି ଦେବେ, କହ କି ନି? ଇଟା ଏଛନ୍ 5ରୁ 10 ମିନିଟ୍ ଗଲେ ହେଇଯିବା ନା ଇଟା, କହ କି ନି? ଆର୍ କିଛି ଦେବାର୍ ବି ନି ପଡ଼େ ନା, କହ କି ନି ମା? ଆର୍ ଟିକେ ପାଏନ୍ ଦେବ କେଁ? ଆର୍ ଟିକେ ପାଏନ୍ ଦେଇଦିଅ। ଆରୁ ଏଛନ୍ ଖାଲି ଢାକନି ଢାବିକିନା 5ରୁ 10 ମିନିଟ୍ ଗଲେ ତৈୟାର ହେଇଯିବା ମୁନଗା ଶାଗ୍। କହ କି ନି? ଢାକନି ବି ଇଟା ଢାବି ଦେଇ ସାରଲେ, ଆରୁ ଇଟା ଗ୍ୟାସ୍ ବି ପୁରା ଫୁଲ୍ କରାହେଇଛେ। 15 ମିନିଟ୍ କହୁଛେ, 5-10 ମିନିଟ୍ ଗଲେ ହେଇଯିବା ଏଛନ୍। ଆରୁ ଇଟା ଆଲୁ ସିଝା ହେଇଛେ, ନି ହେବାର୍ ସେ। ଇଟା ବି ଆରୁ 2-3 ମିନିଟ୍ ଗଲେ ଆମେ ଚେକ୍ କରି ଦେଖମା ଆଲୁ ସିଝିଲା ନି ସିଝିଲା। ମୋର୍ ମା ଇଟା ଖୁଲଲେ ଆରୁ ଚେକ୍ କରୁଛନ୍ ଯେ ସିଝିଲା ନା କେ ମା? ନାଇଁ ସିଝବାର୍ ତାହେଲେ ବାପା। ଟିକେ ଅଛେ ତାହେଲେ, ଟିକେ ଅଛେ ତାହେଲେ। ନାଇଁ ସିଝବାର୍। ନାଇଁ ସିଝବାର୍ ତ ଫେର୍ କାଏଁ ଇଟା ଢାବୁଛ? ମୋର୍ ମା କେ ବନାବେ ଆଲୁ ତରକାରୀ ଆରୁ ଇଟା ଉଲଚି ମାନେ ଇଟା। ବେଲେ ଇଟା ପୁରା ହେଇଗଲା ନା ଇଟା। ଦେଖ, ଫିର୍ ବି ଟିକେ ଆରୁ 5-7 ମିନିଟ୍ ଗଲେ ଇଟା ପାଏନ୍ ଟିକେ ଦେଇକିନା ତାପରେ କାଢ଼ି ମାନେ ଖାଇବାର୍ ଲାଗି। ସେକେଣ୍ଡ ଟାଇମ୍ ମାନେ ବି ସୁଭଦ୍ରା ଯୋଜନା ବହୁତ୍ ନା ଏଛନ୍ ରାତି 9:30 ହେଲା, ଆମର୍ ଫୋନ୍କେ ଏଛନ୍ ମେସେଜ୍ ଆସ୍ଲା ଯେ ତମର୍ ସେକେଣ୍ଡ ଟାଇମ୍ ସୁଭଦ୍ରା ଯୋଜନା ପଡଲା ବୋଲି। ଯେ ମୋର୍ ମା ଏଛନ୍ ପଚରାମା ଯେ 5000 ଫେର୍ କେ ପଡଲା ଯେ କାଣା କରବ ବୋଲି, ନା ହେଲା। ମା କେ ଏଛନ୍ ରାତି 9:30 ହେଲା ନା, ଆରୁ ମୋର୍ ମା କେ ସୁଭଦ୍ରା ଯୋଜନା ପଡଲା ବୋଲିକିନା। ମା, କେନ୍ତା ଲାଗୁଛେ ତମକୁ? ହଁ, ଭଲ୍ ପଡ଼ିଛେ ତ। ହଏ, ପଡ଼ିଛେ, ମେସେଜ୍ ତ ଆସିଛେ। ଆସିଛେ ବୋଇଲେ ତ ପଡ଼ିଥିବା, କହ କି ନି? ପଡ଼ିଥିବା ଯେ, ମେସେଜ୍ ଆଇଲେ ତ ପଡ଼ିଥିବା ନା। ତେଲ୍ ଟିପା ଗୁଟେ ଆନମୁ, ମସଲା ମୁସଲି ଆନମୁ, ଶାଗ୍ ତୁନ୍ ଘିନମୁ, ଆର୍ ଶାଢ଼ୀ ସୁଢ଼ା ଯୁଡ଼େ ଘିନମୁ ନାଇଲେ। 5000 କେ ହେତ୍କି ଜିନିଷ୍ ଆସ୍ବା କେଁ? ଆସ୍ବା ନା ଗୋ, କେନ୍ତା ନାଇଁ ଆଏବା? କମ୍ କମ୍ ରଟା ଘିନମୁ ଗୋ, ଗରିବ୍ ଦୁଖୀ ଲୋକ୍ ଆର୍ ଖୁବ୍ ଉଞ୍ଚାଟା ଘିନମୁ। ହଁ, ହଁ। ଏତ୍କି ଥି ବ୍ଲଗ୍ କେ କରୁଛେଁ ଏଣ୍ଡ। ଯଦି ବି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାରଟା ନି ଭୁଲବେ।